ହର ହର ମହାଦେବ। ତ ଆଜି ମୁଇଁ ଯାଉଛେଁ କଲେଜ୍, କାରଣ ବହୁତ ଦିନ ହେଇଗଲାନ ମୁଇଁ କଲେଜ୍ ନାଇଁ ଯିବାର୍, ହେଥିର୍ ଲାଗି। ତ କଲେଜ୍ ଆସିକରି ଦେଖିଲି, ଫିଲହାଲ୍ କଲେଜରେ ଚାଲିଛେ କାମ୍, ଆଉ ଷ୍ଟୁଡେଣ୍ଟ ମାନେ ବି ଜହ ନା ଆସି ବୋଲି ତ କ୍ଲାସ୍ ବି ନା ହୁଏ ବୋଇଲେ। ତ ସାଙ୍ଗ ଗୁଟେ ଆସିଥିଲେ, ଫିଲହାଲ୍ ତାକର୍ ସାଙ୍ଗେ ମୁଇଁ ଭେଟ୍ ଘାଟ୍ ହେଇକରି ପଲେଇ ଆଇଲି ଘର୍। ତ ଘରକେ ଆସିକରି ଦେଖିଲି ଘରର୍ ସବୁ ସାମାନ ପଡ଼ିଛେ ବାହାରେ, କାରଣ ନୂଆଖାଇ ଲାଗି ସଫା ସୁତରା ଚାଲିଛେ ଆଜି କାମ୍ ଘରେ ବଲ ତ। ତ ଘର ଥାଲା ଦେଖିପାରବ। ତ ମୋର୍ ମା କରୁଛନ୍ ଆଜନି ସଫା ସୁତରା ସବୁଆଡ଼େ। ତ ତାହାକୁ ଦେଖିକରି ମୁଇଁ ବି ଜଲ୍ଦି ଜଲ୍ଦି କାମ୍ ଷ୍ଟାର୍ଟ କରିଦେଲି। ତ ଦେଖିପାରବ, ଜଲ୍ଦି ଜଲ୍ଦି ସଫା ସୁତରା କରି କରି ମୋର୍ ନଜର ଗଲା ଘରର୍ ପଡ଼ଲା ଗୁଟେ ବାକସ୍ରେ। ଆଉ ବାକସ୍ ଭିତରେ ଯେତେବେଲେ ମୁଇଁ ଚେକ୍ କଲି ତ ଭିତରେ ଥିଲା ଗୁଟେ ସନ୍ଦୁକ୍। ତ ମୁଇଁ ହେଡ଼କି ବଡ଼ ରାଜା ଘରର୍ ପିଲା ନାଇଁ ସେ, ତ ସନ୍ଦୁକ୍ରେ ଆମର୍ ତ ଖଜାନା ନାଇଁ ଥାଏ। ଫିଲହାଲ୍ ଫିର୍ ବି ମୁଇଁ ଚେକ୍ କରବାର୍ ଲାଗି ସନ୍ଦୁକ୍କେ ଓପନ୍ କଲି ଆର୍ ଦେଖିଲି ଭିତରେ ମାତ୍ର ଥିଲା ଗୁଟେ ରସି, ଗୁଟେ ଆଲୁ ଟାଇପ୍ର ଗୁଟେ ଥିଲା, ଆଉ ଚକୁଟେ ଥିଲା, ଆଉ ଗଜ୍ ଗୁଟେ ଥିଲା। ତ ଏତ୍କି ଦେଖିକରି ମୁଇଁ ସନ୍ଦୁକ୍କେ କରିଦେଲି ବନ୍ଦ।